ନମସ୍କାର। ଆଜି ଆମେ ବନାମା ବିନା ପିଆଜ ଲେସୁନରେ ପନିର ତରକାରୀ। ସେଥିର୍ ଲାଗି ପନିରକେ ଟିକେ ଡିପ୍ ଫ୍ରାଏ କର୍ମା। ତାପରେ କୁବି ଆଉ ଆଲୁକେ ବି ଫ୍ରାଏ କର୍ମା। ତାରପରେ ଗୁଟେ ପ୍ୟାନ୍ ନେମା, ସେଥିରେ କିଛି ତେଲ୍ ଦେମା। ଆଉ ତେଲଟା ଗରମ ହେଇ ସାରଲା ପରେ କାଶ୍ମୀରୀ ଲାଲ ଟିକେ ଦେମା, କଲର୍ ଆସବାର୍ ଲାଗି। କାଜୁ, ଅଦା, ପୁସ୍ତା, ମଗଜ, ଟମାଟରର ପେଷ୍ଟ ଦେମା। ସେଟାକେ ଭଲ୍ ଭାବେ ଟିକେ ମିକ୍ସ କର୍ମା ମସଲାଟାକେ। ଆଉ ସେଦି ମୋର୍ ମା ଇଟା ମୁଗମଡ଼ା ବନାବେ ଯେ ସେଥିର୍ ଲାଗି ତାକର୍ ସେ ରେଡି କରୁଛନ୍। ମସଲାକେ ଭଲ୍ ଭାବେ ମିକ୍ସ କର୍ମା। ହଲ୍ଦି ଦେଲେ, ମା ବି ଟିକେ ଟିକେ ହେଲ୍ପ କରୁଥିଲେ। ଆଉ ଯେହେତୁ ଆମେ ଇଟା ଶ୍ରାଦ୍ଧ ଲାଗି ବନଉଛୁଁ, ସେଥିର୍ ଲାଗି ଆମେ ମାନେ ବାହାରର୍ ମସଲା ଗୁଡ଼ାକ, ବେଶୀ ପ୍ୟାକେଟ୍ ମସଲା ଆମେ ଏଡ୍ ନାଇଁ କରବାର୍। ଯେନ୍ଟା ଘରୁନ ବନେଇଥିଲୁଁ, ସେଇ ମସଲାଟାକେ ନ ଖାଲି ଦଉଛୁଁ। ଭଲ୍ ଭାବେ ସେ ଟିକେ ଘାଣ୍ଟୁଛେଁ ମସଲାକେ। ଭଲ୍ ଭାବେ ପୁରା ତେଲ୍ ଛାଡ଼ବାର୍ ତକ୍ ଘାଣ୍ଟବାର୍‌କେ ପଡ଼ବା। ଇଟା ନୁନ୍ ଦେମା। ଭଲ୍ ଭାବେ ପୁରା ଘାଣ୍ଟବାର୍‌କେ ପଡ଼ବା, ନହେଲେ ତଲେ ଲାଗିଯାଏସି। ଫ୍ଲେମ୍‌ଟା ଟିକେ ଲୋ ରଖବେ, ଲୋ ଟୁ ମିଡ଼ିୟମ୍ ରଖବେ, ଭଲ୍ ହେସି। ବେଶୀ ହାଇ କରିଦେଲେ ବି ମାନେ ମସଲାଟା କଞ୍ଚା ଥିସି ଆଉ ଭାଜି ହେଇଯାଏସି ଆଉ। ସେ ଯେନ୍ ରଖିଥିଲା କୁବି ଆଲୁଟା ଫ୍ରାଏ କରି କରି ସେ ଟିକେ ଦେମା ଏଖେନ୍। ଟିକେ ଭଲ୍ ଭାବେ ମସଲାକେ ଘାଣ୍ଟି ଦେମା ଆଉ ଟିକେ, ତାରପରେ ସେଟାକେ ପକାମା। ପୁରା ମାନେ ଘାଣ୍ଟବାର୍‌କେ ପଡୁଥିସି, ନହେଲେ ଲାଗିଯିବା। କୁବି ଆଲୁ ଏଖେନ୍ ଦେଲା। କୁବି ଆଲୁ ଦେଲା ପରେ ସେଟାକେ ଫାଷ୍ଟ ମିକ୍ସ କରିଦେମା। ତାରପରେ ପନିର ଦେମା ସେଥିରେ। ସେଟାକେ ଭଲ୍ ଭାବେ ମିକ୍ସ କର୍ମା, ଘାଣ୍ଟମା ଟିକେ, ମସଲାଟା ଯେନ୍ଟା ଭେଦି ଯିବା ସେ ତାର୍ ଭିତରେ। ପୁରା ଭଲ୍ ଭାବେ ଟିକେ କଷମା ସେଟାକେ। ତାରପରେ କିଛି ପାଣି ଏଡ୍ କର୍ମା, ଯେତେ ଚାହେଁବେ ଦେଇପାରବେ ପାଣି, ନିଜର ଯେତେ ମାନେ ନିଜକେ ଗ୍ରେଭି ଦରକାର ଆଉ। ଭଲ୍ ଭାବେ ମିକ୍ସ କର୍ମା। ମିକ୍ସ କରି ସାରଲା ପରେ ମଟରଟା ବଏଲ୍ କରି କରି ରଖିଥିମା, ସେଟାକେ ଦେଇଦେମା। ଆଉ ପାଣି ତ ଦେଇଥିଲା ଆଗରୁ, ସେଟାକେ ମିକ୍ସ କରି କରି ଟିକେ କଭର୍ କରିଦେମା 10 ମିନିଟ୍ ଲାଗି। ଆଉ ଯଦି ମୋର୍ ଭିଡ଼ିଓଟା ମାନେ ଭଲ୍ ଲାଗଲା, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଦେଖୁନ୍, ରେଡି ହେଇଗଲା ଆମର୍ ପନିର ତରକାରୀ। ଆଉ ଥରେ ବନେଇକି ଇଏ କରୁନ୍, ଟେଷ୍ଟ ତ ବହୁତ ବଢ଼ିଆ ଥିଲା। Thank you.